ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ଚାଲ, ଆଜି ଆଉ ଗୁଟେ ଭିଡିଓ ଷ୍ଟାର୍ଟ କର୍ମା। ଆଜି ବନାମା ଚିକେନ୍ ଗୁଟେ ନ୍ୟୁ ଟାଇପ୍‌ର, ଯେନ୍ଟା କି ମୁଇଁ ଅଦା, ରସୁଣ, ଧନିଆ ପତ୍ର, କଞ୍ଚା ମିର୍ଚାକେ ପୁରାପୁରି ହେମଦସ୍ତାରେ ଛେଚି ଦେଇକରି, ପିଆଜ ପୁଜି ସବୁ କଟା ହେଇକି ରଖା ହେଇଛେ। ଇଆଡ଼େ ଚିକେନ୍ ଧୁଇ ଦେଇକରି ପୁରାପୁରି ହଲ୍ଦି ଟିକେ ଦେଇକରି ତାର୍ ମ୍ୟାରିନେଟ୍ କରି ରଖା ହେଇଛେ। ଯେହେତୁ ସଡନଲି ଅନା ହେଇଛେ, ବେଶୀ କିଛି ନି ଦେଇ, ନି ସ୍ମେଲ୍ ହୁଏ ବୋଲି। ତାପରେ କଡ଼େଇରେ ପକାମା ସୋରିଷ ତେଲ୍। ସୋରିଷ ତେଲ୍ ପକେଇକରି ତାରପରେ ଦେମା ତେଜ୍ ପତର୍। ଏଇଟା ହଉଛେ ଟିକେ ବାଟଲା ମସଲା, ଯେନ୍ଟା କି ଜିରା, ଧନିଆ, ଶୁଖା ମିର୍ଚା, ଅଦା ଟିକେ, ଲେସୁନ୍ ଟିକେ, ପିଆଜ ଟିକେ। ଦେଖ, ଇଆଡ଼େ ଆମର ତେଲ୍ ଗରମ ହେଇଗଲାନ। ଗରମ ହେଇ ସାରିଲା ପରେ ଦେମା ସେଥି କିଛି ତେଜ୍ ପତ୍ତା, ତାରପରେ ଦେମା ପିଆଜ, ଆଉ ତାରପରେ ପିଆଜକେ ଭାଜି ସାରିଲା, ଭାଜି ଦେମା ପୁରାପୁରି, ବେଶୀ ରେଡ୍ ନି କରୁ, ହାଲକା ଜଷ୍ଟ ଟିକେ ବ୍ରାଉନ୍ କରି କରି ସେଥିରେ ଦେମା ଆମର ଛେଚଲା ମସଲା, ଯେନ୍ଟା କି ଅଦା ରସୁଣର। ଆଉ ତାରପରେ ସେଥି ଭାଜି ଦେଲା ପରେ ଦେମା ବଟା ମସଲା। ବଟା ମସଲା ଦେଇକରି ତାରପରେ ସେଥି ଦେମା, ଆଡ଼୍ କର୍ମା ହଲ୍ଦି ଆଉ ତାରପରେ କାଶ୍ମୀରୀ ରେଡ୍ ଚିଲି, ଲୁଣ, ଯେନ୍ଟା କି ପରେ ଦେମା, ଯେନ୍ଟା ଚିକେନ୍ ଆଡ଼୍ କରି ସାରିଲା ପରେ। ମସଲା ଯେନ୍ତା ହେଇଗଲା ପରେ ତାରପରେ ଲଗାମା ସେଥି ଚିକେନ୍ ଦେଇକରି ତାରପରେ ଦେମା ନମକ ତାର ଉପରେ ଟେଷ୍ଟ ଅନୁଯାୟୀ। ଆଉ ଗୁଲେଇକରି କାଣା କି ଏନ୍ତା କରି ଭାଜିଲେ ପୁରା ତାର୍ ତ ଚିକେନ୍‌ର ଯେନ୍ ପାଣି ବାହାରିସି, ସେଥି ଏକା ଚିକେନ୍ ହାଫ୍ ସିଝି ଯାଏସି ପୁରା। ତାରପରେ ସେଥିରେ ଦେମା ଟମାଟୋ। ଦେଖ, ଟମାଟୋ ସିଝିଗଲା ପରେ ସେଥିରେ ଦେମା ଟିକେ ମଟନ୍ ମସଲା। ଆକ୍ଚୁଆଲି ମୁଇଁ ମିଟ୍ ମସଲା ଦଉଛେ, ଚିକେନ୍ ମସଲା ଟିକେ ନି ଦେଇ। ନ୍ୟୁ ଟାଇପ୍‌ର ବୋଲେ ନ୍ୟୁ ଟାଇପ୍‌ର ହିଁ ବନାମା। ଆଉ ଦେଖ, ଆମର ପୁରା କଷା ରେଡ଼ି। ସେଥିରେ ଟିକେ ଦେଇଦେମା ପାଣି, ତାରପରେ ଦେଇଦେମା ଗରମ ମସଲା। ପାଣି ବେଶୀ ନି, ଜୁସି ତ ନି କରୁ ବେଶୀ। ଦେଖ, ତାରପରେ ଆମର ଚିକେନ୍ କମ୍ପ୍ଲିଟ୍। ଆଉ ଦେଇଦେମା ଧନିଆ ପତ୍ର।